ଜୟ ମା ସମଲେଇ। ମୁଇଁ କ୍ରିଷ୍ଣା, ମୁଇଁ ବହୁତ ବହୁତ ସ୍ୱାଗତ କରୁଛେଁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ କେଡି ସମ୍ବଲପୁରୀ ଭ୍ଲଗ୍‌ରେ। ତ ଆଜି ମୁଇଁ ଯାଉଛେଁ ପାଇକମାଲ ନିକେ, ପାଇକମାଲରେ ମୋର୍ ଟିକେ କାମ୍ ଅଛେ। ଏଛେନ୍ ତ ଜାନୁଛ ଥଣ୍ଡା ବର୍ଷା ହଉଛେ ବୋଇଲେ ଆମର୍ ଛୁଆକେ ବି ଏଛେନ୍ ବହୁତ ଜୋରରେ ଜର୍ ଆଉ ଥଣ୍ଡା ହେଇଯାଉଛେ ବୋଇଲେ ତାର୍ ଲାଗି ମେଡିସିନ୍ କିଣମା। ଆର୍ ମୋର୍ ଗାଡ଼ି ବି ଏଛେନ୍ ଟିକେ ବହୁତ ମଇଲା ହେଇଗଲାନ, ଗାଡ଼ିକେ ବି ଟିକେ ଧୁଆବାର୍ ଅଛେ। ବୋଇଲେ ମୁଇଁ ଏଛେନ୍ ଯାଉଛେଁ ପାଇକମାଲ। ପାଇକମାଲରେ ଦୁର୍ଗା ପୂଜା ଲାଗି ବି କରିଥିବେ ଆମର୍ ଯେନ୍ତା କି ସେ ଡେକୋରେସନ୍ ମାନେ, କାକଡ଼ା ମାନେ, ସେଟା ମୁଇଁ ସବୁ। ତ ଯାଉଁ ଆମେ ଏଛେନ୍ ପାଇକମାଲ। ମୋର୍ ଗାଡ଼ିକେ ବି ଟିକେ ଆଜି ଯେନ୍ତା ହେଲେ ବି ଧୁଆବାର୍ ଲାଗ୍ବା। ମୁଇଁ ଇଟା ପାଇକମାଲକେ ପଲେଇ ଆଇଲିନ। ପାଇକମାଲରେ ଇଟା ଏଛେନ୍ ଡେକୋରେସନ୍ କାମ୍ ମାନେ ସବୁ ଫିଟିଂ କରା ହେଇଛେ, ଆପଣମାନେ ଦେଖି ପାରୁଥିବେ ଏଛେନ୍। ସବୁ ଲାଇଟ୍ ଫାଇଟ୍ ମାନେ ବି ସବୁ ଲାଗିଛେ ଇନ, ଜନା ନାଇଁ ପଡ଼ବାର୍। ଲେକିନ୍ ଯମରାଜ, ଯମରାଜ କେନ୍ତା କୁକୁଛେ ଦେଖୁଛ। ହଁ, ଆଗକେ ଦେଖ କେନ୍ତା ଫିଟିଂ କରା ହେଇଛେ ପୁରା। ପାଇକମାଲ ଆସିଲେନ, ଆମର୍ ଛୁଆ ଲାଗି ସିରପ୍ ଆର୍ ମେଡିସିନ୍ ବି କିଣିଲେନ। ତ ମୁଇଁ ଏଛେନ୍ ଦେଖାମି ଆମର୍ ପାଇକମାଲ ମନ୍ଦିର। ଆମର୍ ପାଇକମାଲ ଦୁର୍ଗା ମନ୍ଦିର ପହଞ୍ଚିନି ମୁଇଁ। କେନ୍ତା ମସ୍ତ ସଜା ହେଇଛେ ଖାଲି ଦେଖ ଦୁର୍ଗା ମନ୍ଦିର। ଯେନ୍ ଦିନ ଦୁର୍ଗା ପୂଜା ହେବା, ହେଦିନ କେନ୍ତା ମସ୍ତ ଲାଗ୍ବା ଏଇଟା। ଜୟ ମା ଦୁର୍ଗା। ତ ଗାଡ଼ି ଧୋବାର୍ ଲାଗି ପହଞ୍ଚି ଗଲିନ ମୁଇଁ। ମୋର୍ ଗାଡ଼ିକେ ଖାଲି କେନ୍ତା ଶ୍ୟାମ୍ପୁ ଖାଲି ମରା ହଉଛେ କି ଦେଖୁଛ କେଁ? ଖାଲି ଶ୍ୟାମ୍ପୁ, ଶ୍ୟାମ୍ପୁ ଏନା ବାଗିର୍ ଲାଗୁଛେ ଏଠି, ଆର୍ କିଛି ନାଇଁ ଥିବା। ଏଠି ଶ୍ୟାମ୍ପୁ ଦେଇ ସାରିଲା ପରେ ପାଏନ୍ ପୁନା ମାରବା। ଆର୍ ଗାଡ଼ିକେ ଏଖିନି ସଫା ସୁଫି କରାଯାଉଛେ, ଦେଖୁଛ ତ ସଫା। ଗାଡ଼ି ଧୁଆ ସରଲାନ ମୋର୍, କେନ୍ତା ଦିଶୁଛେ ଦେଖୁଛ ମୋର୍ ଗାଡ଼ି। ଗାଡ଼ି ଧୁଇ ସାରିଲା ପରେ ଏଇଟା ଗୋଟେ ଖୁସି ହେ ଭାଇ, ଗାଡ଼ି ପୁରା ନୂଆ ଧୋଇକିରି ଅଛେ ବାଗିର୍ ଲାଗ୍ସି, ଦେଖ ନ। ଗାଡ଼ି ଧୋଇକରି ହଉଥିନି ଆର୍ ବର୍ଷା ହେଇଗଲା। ଏଟା ଦେଖୁଛ କାଏଁ, ଏଟା ବର୍ଷା କେତେ ଜବର ବାଦଲ ଉଠେଇଛେ ଖାଲି ଦେଖ ଖାଲି। କାଁ କରବ, ଆଜି ବର୍ଷାରେ ଭିଜି ଭିଜି ଯିବାର ପଡୁଛେ। ଦେଖ ଆଗରେ କେତେ ବର୍ଷା ହଉଛେ ଯେ। ବର୍ଷାରେ ପୁରା ମୁଇଁ ଭିଜିଗଲି। ଗାଡ଼ି ବି ଧୋଇଥିନି ଏଛିନି, କାଁ କରବ, ଗାଡ଼ି ନାଇଁ ଧୋଇଦେଲେ ଠିକ୍ ହେଇଥିତା। ଏନ୍ତା ତ ବର୍ଷା ହଉଛେ। ପାଇକମାଲ ଯାଇଥିନି ବୋଇଲେ ଧୋଇ ଦେସି ବୋଇନି ଯେ, ମତେ ବି ଭିଜିଗନି ପୁରା, ପଟପଟା ହେଇକରି ଭିଜିଗନି ପୁରା ମୁଇଁ। ବାଟେ ଦେଖିନି ଆମର୍ ଫାର୍ମ ହାଉସ୍ ତକ୍ ପଲେଇ ଯାଇଥିନି ନ, ବୋଇଲେ ଦେଖିକି ଇନ ଅଟକି ଯାଏସି, ବର୍ଷାରେ ବେଶୀ ନି ଭିଜେ। ମତେ ବି ଜର୍ ମୁଣ୍ଡ ହେଇଗଲେ କାଁ କରବ ଏଛିନି। ତ ଫାଇନାଲି ମୁଇଁ ଏଛିନି ବର୍ଷାରେ, ଏଡ଼େ ବଡ଼ ବର୍ଷାରେ ଭିଜି ଭୁଜା କରି ମୁଇଁ ଘରକେ ପଲେଇ ଆଇଲିନ, ଗାଧି ଗୁଡ଼ି ବି ଦେନିନ ମୁଇଁ ଏଛିନି। ତ ଏଛିନି ମୋର୍ ଭିଡ଼ିଓକେ ଏନ ବନ୍ଦ କରମାନ। ତ ମୋର୍ ଭିଡ଼ିଓକେ ଲାଇକ୍ କରବେ, କମେଣ୍ଟ କରବେ, ସେୟାର କରବେ ଆର୍ ସବସ୍କ୍ରାଇବ୍ କରବାଟା ତ ବିଲକୁଲ ବି ନାଇଁ ଭୁଲବେ।